କାମଧେନୁ ଯୋଜନାର ଗୁଟେ ଭିଡିଓ ବନେଇଥିଲି, କାମଧେନୁ ଯୋଜନାରେ କେନ୍ ମାନେ ଏଲିଜିବଲ୍ ହେବେ, କେନ୍ ମାନେ ପାଇବେ। ଏବେ ଚାଲ ଶୁନମା ଯେନ୍ କି ଆମର୍ ଭିଏସ୍ ମ୍ୟାଡ଼ାମ୍ କାଣା କହୁଛନ୍ ଯେ ମୁଇଁ କଲ୍ ରେକର୍ଡିଂ କରିକି ଆପଣମାନକେ ଶୁନେଇ ଦଉଛେଁ। ଇତି ଆମେ ଜାନିପାରମୁ ଯେ ଯେନ୍ଟା କି ମୁଖ୍ୟମନ୍ତ୍ରୀ ସରକାର, ଯେନ୍ଟା କି ମୁଖ୍ୟମନ୍ତ୍ରୀ କାମଧେନୁ ଯୋଜନାରେ ଯେନ୍ ଦୁଇଟି ଗାଈ ମିଲବା ଆର୍ ଗୁଟେ ଗାଏ ଗୁହାଲ ମିଲବା, ସେ ଗାଏ ଗୁହାଲର କେନ୍ ହିସାବରେ ଆମେ କର୍ମୁ ଆର୍ କେନ୍ତା କରି ଆପ୍ଲାଏ କଲେ ହେବା ଆର୍ କାଣା କାଣା ପ୍ରୋସେସ୍ ରହିଛେ, ସେଟା ଆମେ ଜାନିପାରମୁ। ଆର୍ ଗାଈ କେନ୍ନୁ ଆମକେ ମିଲବା ଆର୍ ଆମେ ଘିନି ଯିବାର୍ ପଡ଼ବା ଅନ୍ୟ ରାଜ୍ୟକେ କି କେନ୍ତା କରବାର୍କେ ପଡ଼ବା, ସେ ସବୁ ଡିଟେଲ୍ସ ଆଜ୍ଞାମାନେ ଆପଣମାନକେ ଗୁଟେ ଭିଡିଓରେ। ସେଥିର୍ ଲାଗି କାନ୍ ଡେରି କରି ଶୁନ, ଯେନ୍ଟା କି ଆଜ୍ଞାମାନେ ଭିଏସ୍ ମ୍ୟାଡ଼ାମ୍ କାଣା କହୁଛନ୍ ଯେ ଟିକେ ଶୁନିନୁ। ହ୍ୟାଲୋ। ହ୍ୟାଲୋ। ହଁ ମ୍ୟାଡ଼ାମ୍, ନମସ୍କାର। ହଁ, ନମସ୍କାର। ବରଗାଁ ଜିପିରୁ କହୁଥିଲି। ମୋର ସେ କାମଧେନୁ ଯୋଜନା ଅନଲାଇନ୍ କରି ହେବା କେନ୍ ଦିଦି ଏଇଟା? ହଁ, କଲେ ହେବା ଯେ ଏଇ ବର୍ଷର ଆକ୍ଚୁଆଲି କାଣା ତମର କ୍ୟାଟାଗୋରୀ କାଣା କି, ଜେନେରାଲ ନା ଏସଟି? ଓବିସି ରହୁଛି ଆମର। ଓହୋ, ଆଚ୍ଛା। ତ ଆମର କାଣା ଟାର୍ଗେଟ କି ଜେନେରାଲ ଦୁଇଟା, ଏସଟି ଦୁଇଟା ଦିଆ ହେଇଛି ଏଥର। ହଁ, ହଁ, ଯେ ବେଲେ ଜେନେରାଲ ଦୁଇ ଜଣ ପକେଇ ଦେଇଛନ୍। ହଁ, ହଁ। ବେଲେ ତମେ ଯଦି ପକାବ, ତମରଟା ଆର ବର୍ଷ କରମୁ। ଯଦି ସେମାନେ ମନା କରବେ, ଆମେ ତମକୁ ଦେମୁ, ନହେଲେ ଆର ବର୍ଷ ଦେମୁ। ହଁ, ହଁ, ଯେ ଏଇ ବର୍ଷ ମୁଇଁ ଏସଟି ରେ ପିଲାଟେ ନେଇକରି କଲେ ହେବା କେଁ? ହଁ, କଲେ ହେବା ଯେ ଇଟା ହଉଛେ ଘର ବନାବାର ଲାଗି ପଡବା, ଗୁହାଲ ଦୁଇଟା ଲାଗି। ହଁ, ସେଟା ତ କରବି ଦିଦି। 120 ସ୍କୋୟାର ଫୁଟ ର, ତାରପରେ ପହଲା ଫେଜ ରେ ଗୁଟେ ଗାଈ କିନବାର ଲାଗି ପଡବା ଓଡ଼ିଶା ବାହାରୁ। ବାହାରୁ, ସେଟା ମାନେ ସବୁ ଗାଇଡଲାଇନ ପଢି ସାରିଲି ନା ଯେ PDF ରୁ। ଠିକ୍ ଅଛେ, ସେ ଏସଟି ର ଯଦି କିଏ ପକାବେ, ତମେ ଯଦି ଫାଇନାନ୍ସ ଏନ୍ତା କରବ, ପକେଇ ଦିଅ। ହଁ, ହଁ, ଯେ ତାଙ୍କର ଡକୁମେଣ୍ଟ ନେଇକରି ଯିବାର ପଡବା କି ଗୋ-ସେବକ ରେ ଅନଲାଇନ? ହଁ, ହଁ। ଅଫିସ କେ ନିଜେ ଯଦି କରିପାରବ ଭଲ, ନାହେଲେ ତମେ ଡକୁମେଣ୍ଟ ଧରିକିନା ଅଫିସ କେ ଆସ ଆଉ। ହଁ, ହଁ, ଠିକ୍ ଅଛେ ଦିଦି। ଆଉ ଡକୁମେଣ୍ଟସ ମାନେ ତାଙ୍କର ଆଧାର ଟା ମୋବାଇଲ ସାଙ୍ଗେ ଲିଙ୍କ ହେଇଥିବା ଦରକାର। OTP ଆସବା। ତାଙ୍କର ଏଇଟା କେତେ ଦିନ ଭିତରେ ହେବା, ଯେନ୍ ଗୁହାଲ ଲେଟର କେତେ ଦିନ ପରେ ଆସବା? ତ ଜଲଦି ଦେଇଦେବେ, ସାଙ୍ଗେ ସାଙ୍ଗେ 10-15 ଦିନ ଭିତରେ। ଆଉ ଏଇ ସବସିଡି ଟା ପହଲା ପଡବା କି ପରେ ଯେନ୍ ନାଇଁ, ନାଇଁ, ପହଲା ନାଇଁ, ପହଲା ଗୁହାଲ ବନାବାର ଲାଗି ପଡବା 120 ସ୍କୋୟାର ଫୁଟ ର। ହଁ, ହଁ। ମାନେ ଏଇଟା ଗୁଟେ ସାଇଡ ଯେନ୍ତା ଗୁହାଲ ବନାସନ୍ ଗାଈର, ଗୁଟେ ସାଇଡ ଟାଙ୍କି କରିକିନା ଆଜବେଷ୍ଟସ ପକା ହବା, ଗୁଟେ ଟାଙ୍କି ବନା ହବା ସାଙ୍ଗରେ ଖାଇବାର ଲାଗି। ହଁ, ହଁ। ଆଉ ନାଲା। ଠିକ୍ ଅଛି। ଆଉ ଗୁଟେ ଗାଈର ଭାଉଚର ଦେବାର ଲାଗି ପଡବା ବାହାର ଷ୍ଟେଟ ରୁ। ଯେ ଯେନ୍ ଆମର ଅଲଗା ରାଜ୍ୟ ନୁ ଘିନବାର ପଡବା ଯେନ୍ ଗାଈଟା, ଯେ ସେଟା ଯୋଗାଯୋଗ କରି ପାରବେ କି ଦିଦି ଆପଣ? ଏବେ ତକ୍ ତ ଆମର ଇଟା ପହଲା ଇ ବର୍ଷ ସ୍କିମ୍ ଟା ଆସିଛେ ନା। ହଁ, ହଁ, ପହଲା। ତ ଇଟା ଇମ୍ପ୍ଲିମେଣ୍ଟ କିଛି ନୁହେଁ ହୁଏ। ବେଲେ ଇଟା ବିଷୟରେ ଆକ୍ଚୁଆଲି ବାହାରେ ସେନ୍ତା କଣ୍ଟାକ୍ଟ କେହି ଇଟା ନୁହେଁ କରନ୍ ତାର ଏବେ ତକ୍। ହଁ, ହଁ। ଆଉ ଗୋଟେ କଥା, ଯେନ୍ ମୁଇଁ ଏସଟି ପିଲା ନେଇକରି ଯିବି, ମୋର ଲ୍ୟାଣ୍ଡ ରେ ଯେନ୍ ମୋର ଜମି ପଟ୍ଟାରେ କରାବି ରେଜିଷ୍ଟ୍ରେସନ ବୋଲି। କରିହେବା, ସେ ଆଫିଡେଭିଟ କରିଦେବେ କିନ୍ତୁ ତମର ଥିରେ କରିବେ ବୋଲି। ହଁ, ହଁ। କାଲି ସୋମବାର ପଡୁଛେ, ନହେଲେ ଯାଉଛେଁ ଦିଦି, କାଲି ଥିବେ ତ? ହଁ, ହଁ, ଠିକ୍ ଅଛି। ହଁ, ଅଛି। ଠିକ୍ ଅଛି। ହଁ। ସରକାର ତ ଏବେ ଲୋନ୍ ଦେବାକେ ଚାହୁଁଛନ୍, ଯେନ୍ଟା କି 2,30,400 ଟଙ୍କା ଦେବା ବୋଲି ଏଠାନେ ଲେଖା ହେଇଥିଲା, କାଲିର୍ ଭିଡିଓରେ ବି ଅପଲୋଡ୍ କରିଥିଲି। ଆର୍ ତାର୍ ପରେ ଯେନ୍ଟା କି ସେଥିର୍ନୁ ଟଙ୍କା ଯେତେ ସବସିଡି ଟଙ୍କା ମିଲବା, ଏସସି ଏସଟି ମାନକେ ଅଲଗା ଅଲଗା ହିସାବରେ ଟଙ୍କା ମିଲବା। ସେ ଭିଡିଓ ଯଦି ନାଇଁ ଦେଖବାର୍ ତାହେଲେ ବେଲେ ଦେଖିନିଅ। ଆର୍ ଦେଖ, ଯେନ୍ ମ୍ୟାଡ଼ାମ୍ କହୁଥିବା ଅନୁସାରେ ଗୁଟେ ବ୍ଲକକେ ଚାରିଟା ପାଞ୍ଚଟା ଟାର୍ଗେଟ୍ ଆସିଛେ, ମାନେ ଚାରିଟା ପାଞ୍ଚଟା ଲୋକକେ ଦିଆଯିବା। ସେଥିର୍ଲାଗି ଆପଣଙ୍କର ଯଦି ଏରିଆରେ ଯେନ୍ ପ୍ରାଣୀ ଚିକିତ୍ସାଲୟ ଅଛେ, ସେନେ ଯାଇକରି ଜଲ୍ଦି ଯୋଗାଯୋଗ କର, ନାଇଁ ହେଲେ ନିଜେ ବି ଆପ୍ଲାଏ କରିପାରବେ ବେଲେ କରିନିଅ ବୋଲି ମତେ କହିଥିଲେ। ତାର୍ପରେ ମୁଇଁ ବି ଗୁଟେ ଚାଷୀ, ଆର୍ ତାର୍ପରେ ସେ ମ୍ୟାଡ଼ାମ୍କେ କଲ୍ କରିଥିଲି, ଆର୍ ଏବେ ଆପ୍ଲାଏ ବି କରିଦେଇଛେଁ, ଯେନ୍ଟା କି ଆପଣମାନକେ ବି ସେଟା ନେକ୍ସଟ ଭିଡିଓରେ ବତେଇଦେବି, ଯେନ୍ତା ଘରେ ବସିକରି ନିଜେ ଆପ୍ଲାଏ କେନ୍ତା କରି କରବେ। ଆରୁ ଯଦି ସେନେକେ ଯାଇକରି ଡକୁମେଣ୍ଟ ଧରିକରି ଯାଉଛ, ତାର୍ପରେ ସେନେ ଯଦି ଦଉଛ, ଆପ୍ଲାଏ କରୁଛ ବେଲେ ସେଟା କନଫର୍ମ ହେଇଯାଏ ଯେ ଆପଣଙ୍କର ଡକୁମେଣ୍ଟ ବି ନେଇଯାଇଛନ୍, ତାର୍ପରେ ଆପଣଙ୍କର ରେଜିଷ୍ଟ୍ରେସନ ବି କରିଦେଇଛନ୍ ବୋଲି କନଫର୍ମ ହେଇପାରବେ। ଆର୍ ଗୋ ସୁଗମରେ ରେଜିଷ୍ଟ୍ରେସନ କରିକରି ବି ଆପଣମାନେ କରିପାରବେ। ଇତାର ଉପରେ ଗୁଟେ ଭିଡିଓ ନେ, ବାର ବାର ମୁଇଁ ଆପଣମାନକେ ଗୁଟେ ଗୁଟେ ଇନଫର୍ମେସନ ଦଉଥିବି, ସେଥିର୍ଲାଗି ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିକରି ରଖିଥାଅ। ଆର୍ ଏଇ ଭିଡିଓ ଆର୍ ଚାଷୀ ଭାଇମାନକେ ସେୟାର କର, ସାଙ୍ଗମାନକେ ବି ଏ ଭିଡିଓକେ ସେୟାର କର। କେନ୍ଥିର୍ ଲାଗି ଗୋଟେ ଲୋକ୍ ଇନଫର୍ମେସନ ଜାନିଗଲେ, ସୂଚନା ପାଇଗଲେ ନାଇଁ ହୁଏ, ସମସ୍ତେ ବି ଜାନିପାରନ୍, ସେମାନେ ବି ଲାଭ ଉଠାନ୍, ଯେନ୍ଟା କି ସରକାର ଦଉଛନ୍ ଇ ସବସିଡି ଟଙ୍କା, ଗୋଟେ ଗାଏ ଗୁହାଲ ଦଉଛନ୍, ଗାଏ ଗୁହାଲ ଯେନ୍ଟା କି ଗୋପାଲନ କରାଯାଉ ବୋଲି ଇ ହିସାବରେ ତାକର୍ ଇଟା ଚାଲିଛେ ଗୋଟେ ଯୋଜନା। ଆର୍ ସେ ଗୋପାଲନ ଯୋଜନାରେ ସମସ୍ତେ ସାମିଲ ହେଇପାରବେ। ଆରୁ ଯଦି ଇ ବର୍ଷର ଟାର୍ଗେଟରେ ଯଦି ନାଇଁ ଆସବାର୍ ବେଲେ ଆର୍ ବର୍ଷ ଟାର୍ଗେଟରେ ବି ଆପଣମାନେ ଗୋଟେ ଆପ୍ଲାଏ କରିପାରବେ ଆର୍ ଗାଈ ଗୁହାଲ ଗୋଟେ ପାଇପାରବେ ଆର୍ ଦୁଇଟି ଗାଈ ପାଇପାରବେ।